ଡାଏଟିଂ କଣ୍ଟିନ୍ୟୁ କରୁଛ ଆଉ କାଣା ବନେଇକରି ଖାଇବ ସେଥିର୍ଲାଗି ୱରିଡ୍ ରହୁଛ, ତ ଇ ରେସିପି ତୁମର୍ ଲାଗି। ଚାଲ ଦେଖମା ଆଜି ରେସିପି। ଇଟା ହଉଛେ ବେସନର ଚିଲା ୱିଥ୍ ପନିର୍ ଷ୍ଟଫିଂ। ତ ଡେରି ନାଇଁ କରିକି ରେସିପି ଦେଖ। ମୁଇଁ ଇନୁ ବେସନ ଆନି ପକାଲି। ଆଉ ବେସନ ବଡ଼୍ ସ୍ପୁନ୍ରେ 4ନୁ 5 ସ୍ପୁନ୍ ନେଲେ ଆରାମସେ ଦୁଇଟା ଚିଲା ହେଇଯାଏସି। ତ ମୁଇଁ ଏଇଟା ବେସନ ବାହାର କରିଦେଲି ପାଖାପାଖି 4 ଟୁ 5 ସ୍ପୁନ୍ ବଡ଼୍ ସ୍ପୁନ୍ରେ। ତାର୍ ଉପରେ ସଲ୍ଟ ଆଉ ହଲ୍ଦି ପାଉଡ଼ର, ତାପରେ ଟିକେ ଟିକେ କରି ପାନି ଆଡ଼୍ କର୍ମା ଆଉ ତାର୍ ବେଟର୍ ବନେଇଦେମା। ଏଇଟା ବେଶୀ ମୋଟା କି ପତଲା ନାଇଁ ରହେ, ଠିକ୍ ମାନେ ଚିଲା ବନାବା ଟାଇପ୍ର। ପିଆଜ ଆଉ ଟମାଟର ଦେଲି। ଆଉ ଇନୁ ପନିର୍ ଷ୍ଟଫିଂରେ ଦେଖ, ଅଏଲ୍ ନେଲି, ଜିରା, ଗ୍ରୀନ୍ ଚିଲି ଆଉ ଟିକେ ପିଆଜ ଦେଲି। ତାପରେ ପନିର୍ ଆଡ଼୍ କରିଦଉଛେ, କ୍ରମ୍ବଲ୍ ପନିର୍। ଆଉ ଏଟାକେ ବି ଟିକେ ଭାଜିଲା ପରେ ତାର୍ ଉପରେ ସଲ୍ଟ, ପେପର୍ ପାଉଡ଼ର ଦେଇକରି ଭାଜିଦେମା। ଆଉ ଇ ଷ୍ଟଫିଂଟା ବି 5 ମିନିଟ୍ରେ ରେଡ଼ି ହେଇଯିବା। ତାର୍ ଉପରେ ଟିକେ ଚାଟ୍ ମସଲା, ବସ୍ ରେଡ଼ି ହେଇଗଲା ଏଇଟା। ଦେଖ, ଗୋଟେ ପ୍ୟାନ୍ ନେଇକରି ଟିକେ ତେଲ୍ ଦେଲି ଆଉ ଏବେ ଚିଲା ବନେଇଦେମା। ଯେନ୍ତା ଦୋସା, ଚକୁଲି ବନାସୁଁ ହେନ୍ତା ହିଁ। ତ ଟିକେ ଟିକେ ଦେଇକରି ମାନେ ସ୍ପ୍ରେଡ଼ କରିଦେଲି ଆଉ ରାଉଣ୍ଡ ସେପ୍ରେ ବନେଇଦେଲି। ଟିକେ ଢାପି ଦେଇକରି 5 ମିନିଟ୍ ଛାଡ଼ିଦେଲେ ଏଇଟା ଉପରୁ ଶୁଖି ଯାଇଥିବା। ଉପରେ ବି ଟିକେ ଅଏଲ୍ ଦେଇଦେଲି। ତାର୍ ପରେ ପଲଟେଇ ଦେଇକରି ଦୁଇ ଆଡ଼ୁ ସେକିଦେମା। ଆଉ ତାର୍ ଉପରେ ଦେଖ, ଯେନ୍ ବନେଇକି ରଖିଥିଲି ପନିରର ଷ୍ଟଫିଂ, ସେଟା ଦେଇଦେଲି। ଏଇଟା ବନେଇକରି ଖାଅ, ବହୁତ ହି ହେଲ୍ଦି ଏ, ବହୁତ ଜଲ୍ଦି ବନସି, ଟେଷ୍ଟି ବି ଲାଗ୍ସି, ବିଲକୁଲ ହି ବୋର୍ ନାଇଁ ଲାଗେ ଖାନା କି ଖରାପ ବି ନାଇଁ ଲାଗେ, ବହୁତ ବଢ଼ିଆ ଲାଗ୍ବା। ତ ଏଇଟା ରେଡ଼ି ହେଇଗଲା ମୋର୍ ବେସନର ଚିଲା। ତାର୍ ପରେ ମୁଇଁ ଇନୁ ଆଉ ଗୋଟେ ଏଇଟା ବନେଇ ଦେଇଛେ। ଆଉ 5 ସ୍ପୁନ୍ ବେସନରେ ଦୁଇଟା ଆରାମସେ ବନିଗଲା ଚିଲା। ତ ରେଡ଼ି ହେଇଗଲା ମୋର୍ ଆଜିର ଡିନର୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ପେଜ୍କେ ଫଲୋ କରବେ। Bye bye.